ମୁଇଁ ନାଁ ଦୀପାଞ୍ଜଳି ମେହେର, ଆପଣମାନକେ ସବକେ ଶ୍ରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜିର କବିତାର ଶୀର୍ଷକଟା ହଉଛେ ଭୋଟ। ଆପଣମାନକେ ଯଦି ମୋର୍ କବିତାଟା ଭଲ୍ ଲାଗଲା, ତାହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ଆସୁନ୍ ଶୁନମା। ଯେଭେ ଆଏସି ଭୋଟ, ଯେଭେ ଆଏସି ଭୋଟ, ପକେଇ ଦେସି ଘୋଟ, ପକେଇ ଦେସି ଘୋଟ। ସମ୍ବିଧାନଟା ଯେନ୍ତା ଆମର୍ ଅଧିକାର, ସମ୍ବିଧାନଟା ଯେନ୍ତା ଆମର୍ ଅଧିକାର, ଭଲ୍ ସରକାର ବାଛବାଟା ସବୁନୁ ବେଶୀ ଦରକାର, ଭଲ୍ ସରକାର ବାଛବାଟା ସବୁନୁ ବେଶୀ ଦରକାର। ଭଲ୍ ଲୋକକେ ଦେଖିକରି ଦିଅ ଭୋଟ, ଭଲ୍ ଲୋକକେ ଦେଖିକରି ଦିଅ ଭୋଟ। ତଲକେ ନି ପଲେଇ ଯାଅ ଦେଖିକରି ତ ଲୋଟ୍, ତଲକେ ନି ପଲେଇ ଯାଅ ଦେଖିକରି ତ ଲୋଟ୍। ପଇସା ଦିରା ଦିନେ ପାଏବ, ପଇସା ଦିରା ଦିନେ ପାଏବ, କିଛି ସୁବିଧା ନି ପାଏଲେ 5 ବରଷ ପସ୍ତାବ, କିଛି ସୁବିଧା ନି କଲେ 5 ବରଷ ପସ୍ତାବ। ଭଲ୍ ସରକାର ଆମର୍ ଦରକାର, ଭଲ୍ ସରକାର ଆମର୍ ଦରକାର। ମହାପ୍ରଭୁ ବାଗି ସେ ନୋ ଅବତାର, ମହାପ୍ରଭୁ ବାଗି ସେ ନୋ ଅବତାର। ଜୁହାର। ମୋର୍ କବିତାଟା କେନ୍ତା ଲାଗଲା ଯେ ଆପଣମାନେ ନିଶ୍ଚିତ କହେବେ। ଆରୁ ଭଲ୍ ଲୋକକେ ଦେଖିକରି ଏକା ଭୋଟ ଦେବେ, ଭଲ୍ ଲୋକକେ ଦେଖିକରି ଏକା ଭୋଟ ଦେବେ।